ଜିରୋ ପଏଣ୍ଟ। ଦେଖୁନ୍ କେନ୍ତା ସୁନ୍ଦର ଭିଉ ପୁରା ମହାନଦୀର ପାଏନ୍। ବଣ୍ଟି ଇହାଦେ ତାର୍ ଅଙ୍କଲର ଫଟୋ ଖିଚୁଛେ, ପୋଜ୍ ଉପରେ ପୋଜ୍ ଦେତେଲ୍ ଯାଉଛେ। ମତେ ତ ବହୁତ ଡର ଲାଗ୍ସି ବା ପାଏନ୍। ହଁ, ଦେବଦାସ ଟାଇପ୍। ଏ ପାନି କେ ନାଇଁ ଯାଅ, ଏ ପାନି କେ ନାଇଁ ଯାଅ, ଛଲି। ଦୁଇ ଆଡ଼େ ପାହାଡ଼, ମଝିତି କେତନି କେତେ ପାଏନ୍। ସାଇଡ୍‌ରେ ମୁଇଁ ଠିଆ ହେଇକରି ଭିଡ଼ିଓ କରୁଛେଁ। ମତେ ବି ପାଏନ୍‌କେ ବହୁତ ଡର୍ ଲାଗ୍ସି ନ। ହେଲେ ଯେତ୍କି ଡର୍ ଲାଗ୍ସି, ସେତ୍କି ସୁନ୍ଦର ଭିଉ କାଣା ମିଲବା ଆଉ। ଇହାଦେ ବଣ୍ଟିର୍ ମମି ଖାଲି ବଣ୍ଟିର୍ ପାଖେ ନହଦୁଛେ ନ। ଭାବୁଛେ ତାର୍ ଛୁଆ ପଡ଼ି ପୁଡ଼ା ଯିବା କେଁ ବୋଲିକରି। ହେଟା ତ ପ୍ରତ୍ୟେକ ମା'କେ ଡର୍ ଥିସି ନ। ଆମର୍ ବଣ୍ଟି ନ ଶୁଇ ଶୁଆ କରି ତାର୍ ଅଙ୍କଲର ଫଟୋ ଉଠଉଛେ, ଜି ଜାନ୍ ଲଗେଇ କରି ପୁରା ଏକଦମ୍। ଚାରିଆଡ଼େ ଭିଉଟା ଦେଖୁନ୍ ତ, କେତେ ସୁନ୍ଦର ଦିଶୁଛେ ଯେ, ପାଏନ୍ ହିଁ ପାଏନ୍ ପୁରା, ବହୁତ ସୁନ୍ଦର ଲାଗୁଛେ ନ। ଇ ଖାଲି ନ ନାଇଁ ମାନବାର୍, ସେ ପଥର ଆଡ଼କେ ପୁରା ତଲକେ ଯାଇକରି ନ ଖାଲି ଫଟୋ ସୁଟ୍ କରୁଛନ୍ ନ। ଦେଖ ତ, ପାଏନ୍ ଡର୍ ହିଁ ନାଇଁ ଲାଗେ। ଇହାଦେ ମୋର୍ ଝି ପୁନା ପାନିକେ ଦେଖିକରି ଏତ୍କି ଉସତ୍ ହଉଛେ ଯେ କୁହନି, ଯେନ୍ତା ଝଲାନ୍ ମାରବା। ମୋର୍ ଝିକେ ପାଏନ୍ ବହୁତ ଭଲ୍ ଲାଗ୍ସି। ତାପରେ ଗୁଡ଼ାଦୁ ଆମେ ଫଟୋ ଫୁଟା ଟିକେ ଉଠେଇ ନେଲୁ। ମୋର୍ ପୁତୁରାକେ ଦେଖ, ପୁତୁରାର ବି ଫଟୋ ଫୁଟା ଟିକେ ଉଠେଇଦେଲି। ତୁ ଇଆଡ଼ିକେ ଆସୁନୁ ରେ, ସେ ଫଟୋ ଉଠଉଛନ୍ତି ଦିଅ। ଫଟୋ ଫୁଟା ଉଠେଇ କରି ଆମେ ଘରକେ ପଲେଇ ଆଇଲୁନ ଫେର୍ ବୁଲି କରି।